ହ୍ୟାଲୋ ଫ୍ରେଣ୍ଡସ୍, ଆଜି ବୋଲୁଛେଁ ମୁଇଁ ଆଉ ମୋର୍ ସାଙ୍ଗ ଗୁଡ଼ାଦୁ, ମୋର୍ ସାଙ୍ଗର ଦୁକାନ ଗୁଟେ ନେ ଠୋଲ୍। ଇଆଡ଼େ ବୋଲୁଛେଁ ଦୁଇପହର ବି ହେଇଯାଇଥିଲା ନ ବେଲେ କେନ୍ ଗୁଟେ ବଢ଼ିଆ ରେଷ୍ଟୁରାଣ୍ଟ ଗୁଟେକେ ଖାଇ ଯିମୁ ବୋଲି କରି ପ୍ଲାନ୍ ବନାଲୁ, ଯେନ କି ଜାଗା ବି ଭଲ୍ ଥିବା ଆର୍ ପ୍ରାଇସ୍ ବି ଆମର୍ ବଜେଟ୍ ଭିତରେ ଥିବା। ତ ଆସୁନ୍ ଯିମା ହେନ୍ତା ଗୁଟେ ଜାଗାକେ। ବେଲେ ଆର୍ କାଣା, ବାହାର କଲୁ ଆମର୍ ଅର୍ଜୁନ ରଥ ଆର୍ ବାହାରି ଗଲୁ ଆମେ ଟାଉନ ଆଡ଼କେ। ଆମେ ଇନୁ ଗଲା ବେଲେ ଥିଲୁ ତିନ୍ ଜଣ, ଲେକିନ୍ ଆମେ ଆମର୍ ଆଉ ଗୁଟେ ସାଙ୍ଗ ଗୁଟେକେ ବି ଡାକିଥିଲୁ। ତେହେରୁ ସେ ମୋର୍ ଆର୍ ଗୁଟେ ସାଙ୍ଗକେ ଧରଲୁ ଆର୍ ଖାଇଗଲୁ ବୋଲଛ। ନାଇଁ ସେ ଆମେ ଫିର୍ ଇନୁ ବାହାରି ଗଲୁ ଚାରୁପୁରକେ ବୁଲି। କାଁ ହେଲା ଯେ ବୋଇଲେ ପିଲାମାନେ ଟିକେ ବନେ ଦିନୁ ଭେଟ୍ ନା ପଡିଥାଇ ବୋଇଲେ ଟିକେ ହସି ମଜାକ କରି କରି ଯିମା ବୋଇଲେ। ठीक है, ये बताओ कौन सा सब्जेक्ट अच्छा लगता है? कौन सब्जेक्ट अच्छा लगता है? बैगन। ଇଆଡ଼େ ବୋଲଛ ଟାଇମ୍ ବି ହେଇଯାଇଥା ନ ବେଲେ ମତେ ଯେ ଦୁରକୁଟା ଭୋକ କରୁଥାଏ। ଫାଇନାଲି ଗାଇସ୍, ଆମେ ପହଞ୍ଚି ଗଲୁ ଦି ଲାଇଫ ବାରବେକ୍ୟୁ ରେଷ୍ଟୁରାଣ୍ଟ, ଯେନ୍ଟା କି ଚାରଭାଟି ଭି-ମାର୍ଟ ର ଠିକ ଉପରେ ଅଛେ। ହେରୁ ତରା ଆଡ଼େ ହେ ରେଷ୍ଟୁରାଣ୍ଟ ନିକେ ଯିବାର ଲାଗି ବାଟ ଅଛେ ଯେ ହେତାର ଭିତରକେ ଆମେ ଢୁକଲୁ। ଇନକେ ଏଣ୍ଟ୍ରି କରୁନ୍ ସାର୍ ଇନ ସୋଫା ଯୁଡେ ବି ପଡିଥାଏ, ଭେଲ କେ କି ଅଥା ଉତି ହେଲେ ଇନ ବସବେ ବୋଲି କରି। ଲେକିନ୍ ଆର୍ ବସମୁ ଆର୍ କାଣା, ଆମର୍ ଭୁକେ ଏନ୍ତା ହେଇଯାଇଥା ନା ଯେ ପୁରା ପୁଟା ସୁରକୁଟେ ଯାଇଥାଏ। ଇନକେ ଢୁକବ କି ଟ୍ରାନ୍ସପେରେଣ୍ଟ କାଞ୍ଚ ଲାଗିଛେ, ଯେନ କି ଡୁମୁଥିବ ପୁରା ମନ କି। ଇଆଡୁ ପୁରା ସିଧା ସିଧା ଯିବ ବୋଲେ ରେଷ୍ଟୁରାଣ୍ଟ ଅଛେ। ଆର୍ ଇଟା ଖାଲି ରେଷ୍ଟୁରାଣ୍ଟ ନୁହେଁ ସେ, ଇ ତରା ଆଡ଼େ ବୋଲଛ ବନେ ଦିରା ଜାଗା ଅଛେ, ଯେନ କି ତୁମେ କେନ୍ସି ବି ପାର୍ଟି ଲାଗି ଭୁଜି ବି ଦେଇ ପାରବ। ଭାଇ ରେ, ଭିତର ଆଡୁ ଇ ରେଷ୍ଟୁରାଣ୍ଟ କେ ଦେଖିକରି ଏନ୍ତା ଲାଗୁଥାଏ ଯେ अबे जीजा जी का होटल है, मार देंगे। ତେହେରୁ ଆମେ ଭିତରକେ ପଲେଇ ଆସଲୁ ଆର୍ ଘାଉ ବାଗିର ଏସି ତଲେ ବସିକରି ସୁସ୍ତାଲୁ। ମେନୁର କଥା କହେମି ବେଲେ ଚିକେନ ତବା ଥବା ବହୁତଟି ଜିନିଷ ଥିଲା, ଲେକିନ୍ ଯେହେତୁ ଦୁଇପହର ହେଇଯାଇଥିଲା ନ ବେଲେ ଆମେ ମଙ୍ଗାଲୁ ହାଇଦ୍ରାବାଦୀ ଚିକେନ ବିରିୟାନୀ ଚାରିଟା। ତେହେରୁ ଇନ 10-15 ମିନିଟ ୱେଟ୍ କଲା ବାଦ ଆମର ବିରିୟାନୀଟା ରେଡି ହେଇକରି ପଲେଇ ଆସଲା। ଭାଇରେ, ଦିଶବାର ଥି ଯଦି ଏତେ ଭଲ୍ ଦିଶୁଛେ ବେଲେ ଭାବ ଖାଇବାର ଥି କେତେ ଭଲ୍ ଲାଗୁଥିବ। ବେଲେ ଆର୍ କାଣା, ଧଇଲି ଲେଗ ପିସ୍ ଟେ ଆର୍ ଗୋବୋ କରି କୁଟି ଦେଖିଲି। ଟେଷ୍ଟ ବାକି ଗଜବ ଥାଏ। ତେହେରୁ ଇଟା ଠିକ ତରା ଆଡ଼େ ଖାଇ ସାରଲେ ହାତ ଧୁଇବ ବୋଲି କରି ବି ମସ୍ତ ବନା ହେଇଥାଏ। ଭାଇରେ, ସବୁ କଥା ଛାଡ଼, ମେନ୍ ରହେଲା ରେଟ୍। ରେଟ୍ ର କଥା କହେମି ବେଲେ ପ୍ରାୟ ଆଇଟମ ମାନେ 300 ରୁ 200 ଭିତରେ ହିଁ ଥିଲା। ଆମେ ତ ଖାଇ ଖୁଆ ସାରିଦେଲୁ ନା, ଲେକିନ୍ ଆପଣ ମାନଙ୍କୁ ବି କେବେ ଟାଇମ ମିଲଲେ ଇନକେ ଭିଜିଟ କରୁନ୍। ବାକି କଥା ଛାଡ଼, ଆପଣଙ୍କୁ ଯଦି ଭିଡିଓ ଭଲ୍ ଲାଗଲା ବେଲେ ଲାଇକ୍ କରୁନ୍, କମେଣ୍ଟ କରୁନ୍ ଆର୍ ସେୟାର କରିଦଉନ୍।